Guys, welcome back to my new vlog. ଆମେ ଯାଉଛୁଁ ଇଟା ଚାରଖେଇ। 70 କିଲୋମିଟର ଚାଲିକରି ଆସୁଛୁଁ, ଦେଖାମି ତମକୁ। ତ ଦେଖ, 70 କିଲୋମିଟର ଇଟା ଦେଖ। 70 କିଲୋମିଟର ଚାଲିକରି ଇଟା ଯାଉଛୁଁ ଚାରଖେଇ। ବାଇକଟେ ଟିକେ ଅଟକେଇ ଦେଇଛୁଁ। हे प्रभु, हे प्रभु, हे हरि राम। मिलो ना तुम तो हम घबरा। ଏଟା ସେ ପିଲାକେ ଦେଖ, କେତେ ଧୁରିଆ ଯାଇଛେ। अभी मजा आएगा ना भिड़ू। କେନେ ହେ ଭିତରେ ଅଛେ କେଁ? ତାର ଘର। କାଣା ଖେଳିଛେ? ପାସୱାର୍ଡ କେନ ଚେଞ୍ଜ କରୁଛ? Password change. କେନୁ ଦେଇଛି ହେନ ଚେଞ୍ଜ କର। ନି ଦିଆ ହେଇଛି। ଇ ପାସୱାର୍ଡ ଦେନି, ଚେଞ୍ଜ କରିନି। ଲଗ୍, ଆପ୍ ଲକ୍। ହେଟା ତଲେ ଅଛନ୍ ଦୁଇ ତିନିଟା, ଦେଖ, ସେଟା ଗୁଟେ ଚଢୁଛେ। ଚାରଖେଇ ନେ ପାରଲୁ, ଦେଖ, ସେମାନେ ପଲଉଛନ୍ ହେଟା। କେଁ ହେଲା ଇଏ? ଚାର୍ ଗଛେ ଚାର୍ ନେନ, ସବୁ ନେଇଗଲେନ ଭାଙ୍ଗି କରି। ହେଲେ ଘରକେ ଏଇଟା ଫିରବାର୍ ପଡୁଛେ, ମୁଇଁ ଘରକେ ଟିକେ ଆନି, ଏନ ଟିକେ କାମଟେ ଅଛେ ବେଲେ ଇଆଡ଼କେ ଆସବାର୍ ଅଛେ, ସେଟା ସେମାନେ ପଲାଲେ। ତ ଚାର୍ ତ ନାଇଁ ଖେଇ ପାରଲି, ନାଇଁ ଦେଖେଇ ପାରଲି ବେଲେ କାଁ କର୍ମା, ହେନ୍ତା ଚାଲ ବନ୍ଦ କର୍ମା ବ୍ଲଗ୍।